ପରେ ମାନେ ଥମ୍ବନେଲ ରେ। ଥମ୍ବନେଲ ରେ ଦିଆ ହେବା। ହାଇଲାଇଟେଡ ଏଟା ଶାଢ଼ୀଟା ଦେଖୁନ୍। ଏଇଟା ସେ ଶାଢ଼ୀଟା, ଏଇଟା ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଆର ଏଟା ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ହେଲା? ଦିଶୁଛେ କଲେକ୍ସନ। କେନ୍ତା ଦିଶୁଛେ ଦେଖୁନ୍। ଏଇଟା ଅଛି ସବଟା। ଏଇଟା ରାମା ଗ୍ରୀନ କଲର ରେ ଅଛେ। ଏ ଦେଖୁନ୍, ତାର ବ୍ଲାଉଜ ପିସ୍ କେନ୍ତା ଅଛେ। ଓ, ଦେଖୁନ୍, ଆଜି ତାର କଲେକ୍ସନ ଟିକେ ଦେଖୁନ୍। ବ୍ଲାଉଜ ପିସ୍ ଦେଖୁନ୍, ପୁରା ଗୋଲ୍ଡେନ କଲର ସାଇନିଂ। ପୁରା 3D model ରେ ଅଛେ। କେନ୍ତା ଦିଶୁଛେ, ସେଥିଲାଗି ତ ଗୁଲସନ ଦାଦା ହେଥିଲାଗି ତ ଫେମସ। ଏଟା 3D model design. ଏଇ ବୋଇତ ଶାଢ଼ୀ ଯେନ୍ ହେଇଥିଲା, ଏଟା ଗୁଟେ ପିସ୍ ପହଲା ବନେଇଥିଲେ। ସେ ଗଲା ହପ୍ତା ଭିଡିଓ ରେ। ଗଲା ହପ୍ତା ଭିଡିଓ ରେ, ଯେନ୍ଟା କି କିଛି ନାଇଁ ହେଲେ ବି 200-300 ଲୋକ ମାଗିଥିଲେ। 200-300 ଲୋକ। 200-300 ଲୋକ ମାଗିଥିଲେ। ଫୋନ କଲେ, ଲେକିନ୍ ଥିଲା ଗୁଟେ। ଥିଲା ଗୁଟେ, ଲେକିନ୍ ଭିଡିଓ ଛାଡୁନ୍ ସାର୍, ଅଧା ଘଣ୍ଟା ଭିତରେ ସେଟା ବୁକିଂ ହେଇଯାଇଥିଲା। ଏଇଟା ଦେଖୁନ୍। ଆଉ ଆଜିର ବି ଏଟା ଆସିଛେ ଦେଖୁନ୍। ଆଜିର ବି ଏଇଟା ଆସିଛେ। ଯାହାକୁ ଦରକାର। 2800 ରେ। ଭିଡିଓ ତିନ୍ ଆଇଛେ। ଏ ଦେଖୁନ୍, ତାର ଆଉ ଗୁଟେ କଲର ବି ଆଇଛେ। ଆଉ ଗୁଟେ କଲର ବି ଆଇଛେ। ହଁ, ତାର ଆଉ ଗୁଟେ କଲର ବି ଆଇଛେ। ମେରୁନ। 2800 ଟଙ୍କାରେ ଥାନ୍ ଦେଖୁନ୍, ଫେର୍ ବୋଇତ। ଏ ଦେଖୁନ୍, ତାର ବ୍ଲାଉଜ ପିସ୍ ଆସବା। ଆର୍ ଗର୍ଜିୟସ୍ ଦିଶୁଛେ ଦାଦା ଏଟା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଆଜି ବି ପହଞ୍ଚି ଗଲି ନ, ଆପଣ ମାନେ ଗଲା ହପ୍ତା ଭିଡିଓ ଦେଖି ବହୁତ ପସନ୍ଦ କରିଥିଲେ ଗୁଲସନ ମୀର ଦାଦା କରି, ଆଜକା ଫେର୍ ଥରେ ପହଞ୍ଚି ଗଲି ନ। ଆଉ ଆଜିକା ଯେନ୍ଟା ଆମର ଟାଇମିଂ ଟିକେ ମିଷ୍ଟେକ୍ ହେଇଯାଏ, ଯେନ୍ଟା 10 ବଜେ ଆସି ଆଜିକା ଟିକେ ରାତି ହେବା, କାଁ କରି ବେଲେ କିଛି ଗୁଟେ ଅସୁବିଧା ଥିଲା ବୋଲେ ଆଜିକା ଗୁଟେ ଆମର ଟାଇମିଂ ମିଷ୍ଟେକ୍ ହେଇଯାଇଛେ। ଆର୍ ଲେକିନ୍ ପାଟ ଭିଡିଓଟା ଯେ ନେକ୍ସଟ ଭିଡିଓଟା କାଲିକା ଦେଖବେ, ସେଟା ପୁରା ଟାଇମିଂରେ ଆସବା, ଲେକିନ୍ ଆଜିର ଭିଡିଓଟା ଆପଣ ଲେଟ୍ରେ ଦେଖୁଛନ୍। ତ ଯାଉଁ ବିନା ଡେରିରେ ଷ୍ଟାର୍ଟ କର୍ମା, ଦେଖମା ନୂଆଖାଇ ସ୍ପେଶାଲ ଗୁଲସନ ମୀର ଦାଦା ସମ୍ବଲପୁରୀ ଶାଢ଼ୀ। ଆଜିର କଲେକ୍ସନ କେତେ ହ୍ୟୁଜ୍ ଅଛେ ପୁରା, ଦେଖୁନ୍, ପୁରା ସଜେଇ ଦେଲେ ନ। ଦେଖୁନ୍, ନୂଆଖାଇ ସ୍ପେଶାଲ କେତେ ସାରା ଷ୍ଟକ୍ ଆଇଛେ, ଟିକେ ଦେଖୁନ୍, ସବୁ ଦେଖମା। ଇହାନି ଦେଖୁନ୍, ପାଟ ଶାଢ଼ୀନୁ ନେଇକରି ଯାହା ଯାହା ଏଟା ଦେଖୁନ୍, ପାଟର ଷ୍ଟକ୍, ଇଆଡ଼େ କଟନର ଷ୍ଟକ୍, ଡବଲ ଧଡ଼ି, ଟ୍ରିପଲ ଧଡ଼ି, ସବୁ କମ୍ ଦାମିକିଆ, ଦାମିକିଆ, ସବୁ ପ୍ରକାରର ଶାଢ଼ୀ ଗୁଟେ ଜାଗାରୁ ଦେଖି ପାରମା। ତ ଯାଉ ଡାଇରେକ୍ଟ ଗୁଲସନ ଦାଦାନୁ ପଚରାମା। ଦାଦା, ଫେର୍ କା ସ୍ୱାଗତ ଆମର ଚ୍ୟାନେଲ କେ। ନମସ୍କାର, ମୋର୍ ନାଁ ଗୁଲସନ ମେହେର। ହଁ। ଆଉ ଗାଁଟା ହଉଛେ ରେମଣ୍ଡା, ହଁ। ଡିଷ୍ଟ୍ରିକ୍ଟ ବରଗଡ଼। ହଁ। ଆଜି ଆମେ ତ ମାନେ ଲେଟ୍ ହେଇଗଲାନ ଭିଡିଓ ବନାବାରଟା, ହଁ। କିଛି ପ୍ରୋବ୍ଲେମ ଥିଲା, ସେତାର୍ ଲାଗି ଆମେ ଲେଟ୍ ହେଇଗଲାନ ଆମର ଭିଡିଓ। ଆଜିର ଭିଡିଓଟା ଯେନ୍ଟା ଆମର 10 ବଜେ ଆସି ରାତି ଦେଖବା। ହଁ, ରାତି ଆମର ମିନିମମ୍ 8 ବଜେ ଆଡ଼କେ ଆସବା। 8 ବଜେ ଆଡ଼କେ। 7-8 ବଜେ ଆଡ଼କେ ଆସବା। ହଁ। ଆଉ ଆଜି ଆମେ ଶାଢ଼ୀ ଦେଖାମା, ଲେକିନ୍ କମ୍ ଶାଢ଼ୀ ଦେଖାମା। ଲିମିଟେଡ୍, ଯେହେତୁ ଲେଟ୍ ହେଇଗଲା। ଭିତରେ ଆମେ ଶାଢ଼ୀ ଦେଖେଇଦେମା। ଲିମିଟେଡ୍ ଟାଇମ୍ ରେ। ହଁ, ଲିମିଟେଡ୍ ଟାଇମ୍ ରେ ଆମେ ଦେଖେଇଦେମା। କାଲିକା ଆମେ ଯେତେବେଲେ ପାଟ ଦେଖାମା, ରେଗୁଲାର ଯେନ୍ ଆମର ରେଗୁଲାର ଯେନ୍ଟା ଚଲସି, ସେ ଟାଇମ୍ ରେ ହିଁ ଆସବା। ଶୁକ୍ରବାର ଦିନ 10 ବଜେ ଆମର ପାଟ ଶାଢ଼ୀର ଭିଡିଓ ଆସି, ହଁ। ସେ ଟାଇମ୍ ରେ ହିଁ ପାଟ ଶାଢ଼ୀର ଭିଡିଓ ଆସବା। ଲେକିନ୍ ପାଟ ଶାଢ଼ୀରେ ଆମେ କାଣା କର୍ମା, ଆମର ସମ୍ବଲପୁରୀ ଶାଢ଼ୀର କେତେଟା ଆମେ, ମାନେ ଯେନ୍ଟା ନା ଦେଖିଥିବା ସମ୍ବଲପୁରୀ ଶାଢ଼ୀରେ ଏଡ୍ କରି କରି ଆମେ ଦେଖାମା। ବଡ଼ ଭାଗି କେ ହେଲେ ବେଲେ ଟାଇମ୍ ହେଇଗଲାନ। ଟାଇମ୍ ହେଇଗଲାନ, କିଏ ଦେଖବାର୍ ଲାଗି ବି ଇଣ୍ଟରେଷ୍ଟ ନା ଥାଏ। ଟାଇମ୍ ବି ତାକର ପାଖେ ବି ନାଇଁ। ଟାଇମ୍ ବି, ଇହାଚିନି କାହାରିକର ପାଖେ ଟାଇମ୍ ନାଇଁନ। ସେଥିଲାଗି ବୋଲି ଯାହାନି ଦେଖେଇଦେଲେ ସେଟା ଲୋକ୍ ଘିନବାର ମନ ଥିବା ବି ସେମାନେ ଦେଖି ବି ନା ଦେଖି ନା ପାରନ୍। ସେଥିଲାଗି ବୋଲି ଦେଖୁନ୍, ଆଉ ଗୁଟେ ଜିନିଷ୍ ବି ଆପଣମାନଙ୍କୁ କହେବାର୍ ଲାଗି ଚାହୁଁଛେଁ, ଆମର୍ ଚ୍ୟାନେଲ୍ରେ ଇହାନି ଯାର୍ ଯାର୍ ଭିଡିଓ ବନଉଛେଁ, ସବକର୍ଟା ଏଗ୍ରିମେଣ୍ଟ ବେସିସ୍ରେ ସବକର୍ ଭିଡିଓ ବନଉଛେଁ। ଆଉ ବି ମତେ ବହୁତ ଲୋକ୍ ଫୋନ୍ କରୁଛନ୍, ସବୁଦିନ ପ୍ରାୟ 10ରୁ 20 ଲୋକ୍ ମତେ ଫୋନ୍ କରୁଛନ୍, ଆଜ୍ଞା ଭିଡିଓ ବନାବା କେଁ ବୋଲି। ଲେକିନ୍ ସବକୁ ମତେ ମନା କରୁଛେଁ ଯେ ମତେ ବି ବହୁତ ଖରାପ ଲାଗୁଛେ। ଇହାଚିନି ମୋର୍ ପାଖେ ଏଟା ତାକର୍ ନଭେମ୍ବର ଯାଏ ଏଗ୍ରିମେଣ୍ଟ ଅଛେ, ନଭେମ୍ବର ପରେ ଯାଇକିରି ବାକି ନୂଆ ଲୋକଟା ମୁଇଁ ତାର୍ କରିପାରମି। ସେଥିଲାଗି ବୋଲି ଆପଣମାନେ ମତେ ମାଫ କରବେ, ଯେନ୍ମାନଙ୍କୁ ମୁଇଁ ମନା କରିଛେଁ ବି, ସେଥିଲାଗି ବୋଲି ଆଉ ଖରାପ ବି ନା ଭାବବେ। ଆଉ ଯଦି ଆପଣମାନେ ଆମର୍ ଚ୍ୟାନେଲ୍ ମାଧ୍ୟମରେ ଭିଡିଓ ବନାବାର୍ ଲାଗି ଚାହୁଁଛନ୍, ଇଟା ତ ନାଇଁ ହୁଏ, ନେକ୍ସଟ ବିହା ସିଜନ୍ କେ ଯେନ୍ ଷ୍ଟାର୍ଟ ହେବା ନଭେମ୍ବର ମାସେ, ସେଟା ଫେର୍ ବନାମା। ସେଥିଲାଗି ବୋଲି ଆପଣମାନେ କେହି ଖରାପ ନା ଭାବବେ। ପହଲା ଦାଦା କେନ୍ଟା ଦେଖମା? ପହଲା ଆମେ ଯେନ୍ତା ଦେଖସୁଁ, କମ୍ ରେଟ୍ ରୁ। କମ୍ ରେଟ୍ ରୁ। ଦାଦା, ଷ୍ଟାଇଲ୍ ଟିକେ ବଦଲାଲ କେଁ ଆଜକା? ହଁ, ଆଜି ଷ୍ଟାଇଲ୍ ବଦଲେଇ ଦେଇଛୁଁ। ଏ ଦେଖୁନ୍। ଟାଇମିଂ ଚେଞ୍ଜ ହେଇଯିବା। ହଁ, ସବୁ ଟାଇମିଂ ବି ଚେଞ୍ଜ, ସବୁ ଷ୍ଟାଇଲ୍ ବି ଚେଞ୍ଜ ହେଇଯିବା। ଦେଖୁନ୍। ଏ ଦେଖୁନ୍, 2300 ରୁ ଷ୍ଟାର୍ଟିଂ ହଉଛେ ଆମର। 2300 ରୁ ଷ୍ଟାର୍ଟିଂ? ହଁ, 2300 ରୁ ଷ୍ଟାର୍ଟିଂ ରହୁଛେ ଏଟା। ଦେଖୁନ୍, ମାତ୍ର 2300 ଟଙ୍କାରେ ହାଫ୍ ହାଫ୍। ଏ ଦେଖୁନ୍। ହାଫ୍ ହାଫ୍ ଡିଜାଇନ ଏଟା ପାଇଯିବେ। ଆଉ ତାର ବଡିରେ ଦେଖୁନ୍। ଏ ଦେଖୁନ୍। ମାତ୍ର 2300 ଟଙ୍କା। 2300 ଟଙ୍କା। ଦେଖୁନ୍, ଜବରଦସ୍ତ କଲେକ୍ସନ। ବହୁତ ଗୁଡେ ଡିଜାଇନ ମାନେ ଆସବା, ଏ ଦେଖୁନ୍। 2600 ଟଙ୍କାରେ ଆସବା। 2600 ଟଙ୍କାରେ? 2600 ଟଙ୍କାରେ। ଦେଖୁନ୍, ତାର ଆଞ୍ଚଲ ଆଉ ବଡିରେ ଦେଖୁନ୍, କେତେ ଫାଇନ୍ ଦିଶୁଛେ ଦେଖୁନ୍, 2600 ଟଙ୍କାରେ। ଦେଖୁଛା ରେମଣ୍ଡା ଗୁଲସନ ମେହେର ଦାଦା, ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଇ ସବୁ ଯାହା ଦେଖୁଛନ୍, ଅନଲାଇନ ବି ମଗେଇ ପାରବେ। କଲର ବି ଅଛି। ଘରକେ ବି ଆସି ପାରବେ, ଦେଖୁନ୍। ଏତାର ଆଉ ଗୁଟେ କଲର ବି ଅଛି। ଆଉ ଗୁଟେ କଲର ବି ଅଛି, ଦେଖୁନ୍, ଡବଲ ଧଡ଼ି ଟାଇପର ଦିଶୁଛେ ଏଟା। ଡବଲ ଧଡ଼ି ଟାଇପର ଦିଶବା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ ବି। ଏଟା ବି 2300 କେ? ହଁ, ଏଟା 2600 ରହେ, ଏଟା 2300 ରହେ। ଓହୋ, ଲେକିନ୍ ଏଟା ଗୁଟେ ଦେଖୁନ୍, ଏଟା ବି 2300 ରହେ। ଏଟା ହାଫ୍ ହାଫ୍ ରେ ଅଛି। ହାଫ୍ ହାଫ୍ ରେ ଅଛି। 2300 ଟଙ୍କା ପଡ଼ବା। ଏ ଦେଖୁନ୍, ଆଉ ଗୁଟେ। ଏତାର ଆଘୋ ଲାଲଟା ଆସୁଥିଲା, ଇହାଚିନି ବ୍ଲୁ କଲର ବନା ହେଇଛେ। ଏ ଦେଖୁନ୍, ହେ 2300 ରେ। ହେ 2300 ରେ ଦେଖୁନ୍, ହାଫ୍ ହାଫ୍ ରେ ଅଛି, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏ ଦେଖୁନ୍, ତାର ଆଞ୍ଚଲଟା ହଉଛେ ଏଇଟା, ମ୍ୟାଚିଂ ଆଞ୍ଚଲ ଦିଆ ହେଇଛେ। ଆଞ୍ଚଲରେ ବି ହାଫ୍ ହାଫ୍ ଅଛି। ହଁ, ଆଞ୍ଚଲରେ ବି ହାଫ୍ ହାଫ୍ ଅଛି। ଏ ଭଲ ଲାଗଲା ଶାଢ଼ୀଟା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଞ୍ଚଲରେ ବି ହାଫ୍ ହାଫ୍। ଆଞ୍ଚଲରେ ବି ହାଫ୍ ହାଫ୍ ଦେଇଛେ, ମ୍ୟାଚିଂ ଆଞ୍ଚଲ। ପୁରା ମ୍ୟାଚିଂ ଆଞ୍ଚଲ। କେତେ ଟଙ୍କା ପଡ଼ବା ବେଲେ ଏଇଟା? ହେ 2300। ହେ 2300 ଟଙ୍କା। ହେ 2300 ଟଙ୍କା। ଦେଖୁନ୍ କେତେ ଗର୍ଜିୟସ୍ କଲେକ୍ସନ ଟେ। ଏ ଦେଖୁନ୍, ରାମା ଗ୍ରୀନ କଲରରେ ବ୍ଲାଉଜ ପିସ୍ ତାପରେ ଆସବା। ରାମା ଗ୍ରୀନରେ ଅଛେ? ଏଟା ରାମା ଗ୍ରୀନରେ ଅଛେ। ପରଦା ଡିଜାଇନ। ଏଟା ଗୁଟେ ସାଇଡ୍ ଗୁଟେ କଲର ଦିଛେ ଏକା। ହଁ, ଏଟା ଗୁଟେ ସାଇଡ୍‌ରେ ଗୁଟେ କଲର ଦିଛେ। ଏଟା ଦେଖୁନ୍, ଗୁଟା ତାର ଆଁଚଲ। ଏତାର ବ୍ଲାଉଜ ପିସ୍ ଆସବା। ବଡି ଦେଖୁନ୍, ଏତାର ବ୍ଲାଉଜ ପିସ୍ ବି ଆସବା। ଏତାର ବ୍ଲାଉଜ ପିସ୍ ଆସବା। ଏତାର ଦାମ କାଣା ଆସବା? 3600। 3600 ଟଙ୍କାରେ ଦେଖୁନ୍ ଏଟା ଗର୍ଜିୟସ୍ କଲେକ୍ସନ। ଏ ଦେଖୁନ୍, ଶାଢ଼ୀ ମାନେ ତ ଭରି କରି ଅଛେ, ଘିଚି ନାଇଁ ହେବାର୍। ଆଜିର ଟିକେ ଷ୍ଟାଇଲ ବଦଲି ଯାଇଛେ ବୋଲି ତାକୁ ବି ଟିକେ ଅସୁବିଧା ହଉଛେ, ଆମେ ତ ବସିକରି ଦେଖାସନ୍, ସେଟିଂ ବି ଥିସି, I late ବି ହେଇଗଲାନ। ଏ ଦେଖୁନ୍, ଏଟା ତାର ତାର ବି ବ୍ଲାଉଜ ପିସ୍ ଆସବା। ତାର ବଡି ଦେଖୁନ୍, ତାର ବି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା, ଏଟା 4000 ଟଙ୍କା। 4000 ଟଙ୍କା। ଲେକିନ୍ କାଲର ଭିଡିଓ ଯେନ୍ଟା ଦେଖବେ, ପୁରା ଟାଇମିଂରେ ଦେଖବେ, ଆଉ ସବୁ ଶାଢ଼ୀ ସେଟା ଡିଟେଲ ଦେଖା। 3800 ଟଙ୍କା। 3800 ଟଙ୍କା ପଡ଼ବା। ଏଟା ହେଲା ଦେଖୁନ୍ ତାର ଆଁଚଲ ଆଉ ତାର ବଡି ଦେଖୁନ୍। ଆମେ ଜଲଦି ଜଲଦି ଦେଖାବାର୍ ଲାଗି ଚାହୁଁଛୁଁ, କେଁଥିର୍ ଲାଗି କହିଲେ ଟାଇମିଂଟା ଚେଞ୍ଜ ହେଇଗଲାନ। ତାପରେ ଏ ଦେଖୁନ୍ ଗୁଟେ, ଏଟା ସମଲେଇ ଡିଜାଇନ କୁହାହେସି। ସମଲେଇ ଡିଜାଇନ ଦେଖୁନ୍। ସମଲେଇ ଡିଜାଇନ ଏଟା କୁହାହେସି। ଆଜିର ଭିଡିଓଟା ପୁରା 10-15 ମିନିଟ ଭିତରେ ହିଁ ହେବା। ଏଟା ଦେଖୁନ୍ ତାର ଆଁଚଲ, ତାର ବଡିଟା। ବଡିଟା ଏଟା ଦେଖୁନ୍। ତାପରେ ଆମେ ଦେଖମା। ଏଟା ତ ଆଉ ବି ଷ୍ଟକ୍ ଅଛେ, ଲେକିନ୍ ଏତାର ରେଟଟା ହଉଛି 4000 ଟଙ୍କା। 4000 ଟଙ୍କା। ହଁ। ଏଟା ଷ୍ଟକ୍ ତ ଭରି ହେ, ଲେକିନ୍ ଆଜକା ହଁ, ଏଟା ଷ୍ଟକ୍ ମାନେ ଭରିଛେ, କେତନି କେତେ ଭରିଛେ, ଆମର ର୍ୟାକ୍‌ରେ ଭିଲ୍ ଅଛେ, ଦେଖି ଦଉନ୍। ବହୁତ ଅଛେ। ତାପରେ ଗଲା ଥର ଦେଖୁନ୍, ଏ ବଏତ ଶାଢ଼ୀ, ଭାଇରାଲ ଡିଜାଇନ। ଏ ବଏତ ଶାଢ଼ୀ ଯେନ୍ ହେଇଥିଲା, ହଁ। ଏଟା ଗୁଟେ ପିସ୍ ପହଲା ବନେଇଥିଲା। ସେ ଗଲା ହପ୍ତା ଭିଡିଓରେ। ଗଲା ହପ୍ତା ଭିଡିଓରେ, ଯେନ୍ଟା କି କିଛି ନାଇଁ ହେଲେ ଭିଲ୍ 200-300 ଲୋକ୍ ମାଗିଥିଲେ। 200-300 ଲୋକ୍? 200-300 ଲୋକ୍ ମାଗିଥିଲେ। ଫୋନ କଲେ, ଲେକିନ୍ ଥିଲା ଗୁଟେ। ଥିଲା ଗୁଟେ, ଲେକିନ୍ ଭିଡିଓ ଛାଡୁନ୍ ସାର୍, ଅଧା ଘଣ୍ଟା ଭିତରେ ସେଟା ବୁକିଂ ହେଇଯାଇଥିଲା। ଏଇଟା ଦେଖୁନ୍। ଆଉ ଆଜିର ବି ଏଟା ଆସିଛେ ଦେଖୁନ୍। ଆଜିର ବି ଏଇଟା ଆସିଛେ। ଯାହାକୁ ଦରକାର। 2800ରେ। ଭିଡିଓ ଏଟା ତିନ୍ ଆଇଛେ। ଏ ଦେଖୁନ୍, ତାର ଆଉ ଗୁଟେ କଲର ଭିଲ୍ ଆଇଛେ। ଆଉ ଗୁଟେ କଲର ବି ଆଇଛେ। ହଁ, ତାର ଆଉ ଗୁଟେ କଲର ଭିଲ୍ ଆଇଛେ। ମେରୁନ। 2800 ଟଙ୍କାରେ ଥାନ୍ ଦେଖୁନ୍, ଫେର ବୈତ। ଏ ଦେଖୁନ୍, ତାର ବ୍ଲାଉଜ ପିସ୍ ଆସବା। ଆର୍ ଗର୍ଜିୟସ୍ ଦିଶୁଛେ ଦାଦା ଏଟା। ତାର ଆଉ ଗୁଟେ କଲର ଭିଲ୍ ଆଇଛେ, ଆଉ ଗୁଟେ ଭିଲ୍ ଡିଜାଇନ ଦେଖୁନ୍। ଆଉ ଗୁଟେ ଡିଜାଇନ ବି ଆଇଛେ ଦେଖୁନ୍। ଆଉ ଗୁଟେ ଡିଜାଇନ ଭିଲ୍ ଦେଖୁନ୍। ଆଜିର କଲେକ୍ସନ ପୁରା ଧମାଲ ହେଇଯାଉଛେ ପୁରା ଏକା। ନୂଆଖାଇ ସ୍ପେଶାଲ କେନ୍ଟା ସବୁ? ସବୁ ନୂଆଖାଇ ସ୍ପେଶାଲ ହେ ଦେଖୁନ୍। ହେ ଟାଇପର ଏଟା ଦେଖୁନ୍ ଆଉ ଗୁଟେ। ଏ ଦେଖୁନ୍, ଆଉ ଗୁଟେ। ଇନୁ ଖଜୁର ଗଛ ଅଛେ, ଘର ଅଛେ। ତଲେ ଆମର ହଂସ ଅଛେ, ଉପରେ ହଂସ ଅଛେ। 2800 ଟଙ୍କା? ହଁ, 2800 ଟଙ୍କାରେ। ବିଶ୍ୱାସ ନା କରନ୍, ଦେଖୁନ୍, ଯେନ୍ ଦେଖା ହେଇଥିଲା, ଦେଖୁନ୍, ଆଉ ତାର ବି ଅଛେ। ଦେଖୁନ୍, ଆଉ ଦୁଇ ପିସ୍ ଏଟା। ଆଉ ଦୁଇ ପିସ୍ ଅଛେ। ଭିଡିଓ ଛାଡ଼ଲା ମାତ୍ରକେ, ଦେଖଲା ମାତ୍ରକେ ବୁକିଂ କରିଦଉନ୍, ନାଇଁ ତ ଏଟା ଆଉଟ ଅଫ ଷ୍ଟକ୍ ଏଟା ଭାବୁନ୍। ହଁ। ହେଟା ତ ସାଙ୍ଗେ ସାଙ୍ଗେ। ନାଇଁ ତ କହୁଥିବେ। ଇହାଛିନି ମୁଇଁ ଇ ସବୁ ଚଉତିଲା ବେଲେ କମ ସେ କମ ଚାର୍ ଲୋକର ଫୋନ ଆଇଛେ। ଇଟା ଅଛେ କେଁ ବୈତର? ଇଟା ଅଛେ କେଁ, ଇଟା ଅଛେ କେଁ ବୋଲି। ତ ଯାଉ, ଫେର୍ ଆଗକେ ଦେଖମା। ଦେଖୁନ୍। ଫେର୍ ଫୋନ ଆଲାନ ଏଟା। କହୁନ୍, ଦେଖୁନ୍, ଆଉ ଗୁଟେ। ଏଟା 4000 ଟଙ୍କା ଏଟା। 4000 ଟଙ୍କା। ଫେର୍ ଦାଦା ଫୋନ ଆଲାନ, ଟିକେ ଅପୋଜ କରୁଛୁ। ତାପରେ ଏଟା ତ 4000 ଟଙ୍କା। ଆଉ ଗୁଟେ ଦେଖୁନ୍, ଏଟା ଫେର୍ ଗୁଟେ ପିସ୍ ଆଇଛେ। ଏ ଦେଖୁନ୍। ଏଥର କଲେକ୍ସନ ମାନେ ପୁରା ବାରି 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 ଗର୍ଜିୟସ୍ କଲେକ୍ସନ। ଗର୍ଜିୟସ୍ କଲେକ୍ସନ ମାନେ ଅନାଇଛେ। ଏ ଦେଖୁନ୍, ଏଟା ଦେଖୁନ୍। ଏଟା ଆସୁଛେ ନ, ଏଟା ଯେଭେ ଦେଖବେ ଆସୁଛେ ଆଉ ପଲଉଛେ। ପୁରବାର ନାଇଁ ବୋଲୁନ୍। ପୁରବାର ନାଇଁ ଏଟା। ଦେଖୁନ୍, ଏତାର ଲାଲ କଲର ବିଲ୍ ଗୁଟେ ଆସି, ଲାଲ ତ ନୁହେ, ଅରେଞ୍ଜ କଲର ଟାଇପର, ଗାଜରୀ କଲର ଟାଇପର। ଏଟା ରେଟ୍ କାଣା ଆସବା? ଏତାର ରେଟ୍ 2900 ଟଙ୍କା ଆସବା। 2900 ଟଙ୍କା ଆସବା। ତାପରେ ଆମେ ଦେଖମା, ଏ ଦେଖୁନ୍। ଏ ଦେଖୁନ୍। ଏଟା ବିନା ବ୍ଲାଉଜ ପିସ୍‌ରେ। ବିନା ବ୍ଲାଉଜ ପିସ୍। ଏଟା ବିନା ବ୍ଲାଉଜ ପିସ୍। ଏଟା ତାର ବଡି। ତାର ରେଟ୍ 2700 ଟଙ୍କା। 2700 ଟଙ୍କା। ଏତାର ଡିଜାଇନ ମାନେ ପଲେଇ ଆସବା, ବହୁତଟେ ପଲେଇ ଆସବା। ଦେଖୁନ୍, ଏତାର ଡିଜାଇନ ମାନେ ବହୁତଟେ ପଲେଇ ଆସବା। ବହୁତ ଡିଜାଇନ ମାନେ ଆସବା। ଫୋନ ଉପରେ ଫୋନ ଦାଦା, ସାଇଲେଣ୍ଟ କରମା ଏଥର ଫୋନ। ଏ ଦେଖୁନ୍, ଇତାର ବହୁତଟେ ଡିଜାଇନ ମାନେ ବାହାରବା। ତାପରେ ଇଥର ଆଉ ଗୁଟେ ନୂଆ ଡିଜାଇନ ବି ଆଇଛେ। ଦେଖେଇ ଦଉଛେ ମୁଇଁ। ଇଟା ତ ଆମର ଆସୁଥିଲା ଦେଖୁନ୍, ଇତାର ଇଥର ମେହେନ୍ଦି କଲର ଆଇଛେ, 4000ରେ। 4000 ଟଙ୍କା। 4000ରେ ମେହେନ୍ଦି କଲର ହେଟାର ଗୁଟେ ଆଇଛେ, ଆଉ ଗୁଟେ ଡିଜାଇନ ଏ ଦେଖୁନ୍, ଥାନରେ ଆଇଛେ। ଏ ଦେଖୁନ୍, ଥାନରେ ଆଇଛେ, ଆଉ ଗୁଟେ ଡିଜାଇନ। ଟେରାକୋଟାର ଚକ୍ର ଅଛେ ମଝିରେ। ଟେରାକୋଟାର ଚକ୍ର ଅଛେ ମଝିରେ। ବଢିଆ ଦିଶୁଛେ ଦେଖୁନ୍ ଇଟା। ଏ ଦେଖୁନ୍, ହାତୀ ବାଲା। ଜବରଦସ୍ତ। ଏଟା ତାର ବଡିଟା ହେଲା। ଆର୍ ତାର ଆଁଚଲଟା। ଆଁଚଲଟା ଏଇଟା ଦେଖୁନ୍। ଏଟାର ଦାମ ବ୍ଲାଉଜ ପିସ୍ ଆସବା, 3600 ପଡବା। 3600 ଟଙ୍କା। 3600 ପଡବା। ଏ ଦେଖୁନ୍, ଗର୍ଜିୟସ୍। ଆଉ ଗୁଟେ ଦେଖୁନ୍, କେନ୍ତା ଡିଜାଇନ ଯେ। ଏ ଦେଖୁନ୍, ପ୍ଲେନରେ ଆଇଛେ। ଏଟା ଧଡ଼ି ବାଲା। ଧଡ଼ି ବାଲା। ମାଛ ଧଡ଼ି ବାଲା ଫେର୍। ଏନ୍ତା ସେନ୍ତା ନୁହେଁ। ଏଟା ଦେଖୁନ୍ ତାର ଆଁଚଲ। ଏଟା ତାର ଆଁଚଲଟା, ଏଥି ବି ବ୍ଲାଉଜ ପିସ୍ ଆସବା। ତାର ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। ଏଟା ପହଲା ଗୁଟେ ପିସ୍ ଆଇଛେ ଆମର ରାନୀ କଲରରେ। ଦେଖୁନ୍। କଲର କେନ୍ତା ଦିଶୁଛେ? କଲର ବହୁତ ବଢିଆ ଦିଶବା। ଏଟାର ରେଟ୍ ହଉଛେ 5000 ଟଙ୍କା। 5000 ଟଙ୍କା। 5000 ଟଙ୍କା ଏଟାର ରେଟ୍। ଏଟା ଦେଖୁନ୍, ଫେର୍ ମାଛ ଧଡ଼ିରେ ଅଛେ। ହଁ, ମାଛ ଧଡ଼ିରେ ଭିଲ୍ ଅଛେ। ଏଟା ବହୁତଟେ ଆମେ ଡିଜାଇନ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। ଏଟା, ଏ ଦେଖୁନ୍। ଆଉ ଗୁଟେ। ଏ ଦେଖୁନ୍। ହାତୀ ବାଲା ଏଇଟା। ହାତୀ, ମାଛ, ଫିର କେନ୍ତା ସବୁ ଇନୁ ବାହାରବା। ହେଟା ଗର୍ଜିୟସ୍ ଦିଶୁଛେ। ଏଇଟା ସପ୍ତା ଲେଖେ ଦିଶୁଥିବା, ଲେକିନ୍ ମାଛ ଡିଜାଇନ। ଏଟାର ରେଟ୍ 4800 ଟଙ୍କା। 4800 ଟଙ୍କା। 4800 ଟଙ୍କା। ଆଉ ଗୁଟେ ଦେଖୁନ୍, ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା ଦେଖୁନ୍। ଆଠ ଧଡ଼ି ତ ନୁହେଁ, ଛଅ ଧଡ଼ି ଏ। ଏ ଦେଖୁନ୍। ଏଇଟା ତାର ଆଁଚଲ ଦେଖୁନ୍। ଏଇଟା ତାର ଆଁଚଲଟା। ତାର ବଡି ଦେଖମା। ଫୁଲ ବଡିଟା ଏ ଦେଖୁନ୍। ବହୁତ ବଢିଆ ଲାଗୁଛେ। ତାର ରେଟ୍ ହଉଛେ 6000 ଟଙ୍କା। 6000 ଟଙ୍କାରେ ଘିନି। 6000 ଟଙ୍କା ତାର ରେଟ୍। ତାପରେ ଆମେ ଦେଖମା। ଦେଖୁଛା ପ୍ରିଣ୍ଟ ସମ୍ବଲପୁରୀ ଶାଢ଼ୀ ରେମଣ୍ଡା ଗୁଲଶନ ମେହେର ଦାଦା। ଏ ଦେଖୁନ୍। ଯେନ୍ଟା କି ଆମର, ମାନେ ଥମ୍ବନେଲ ରେ। ଥମ୍ବନେଲ ରେ ଦିଆ ହେବା। ହାଇଲାଇଟେଡ ଏଇଟା ଶାଢ଼ୀଟା ଦେଖୁନ୍ ଆଜିର। ଏଇଟା ସେ ଶାଢ଼ୀଟା, ଏଇଟା ତାର ଆଁଚଲ। ଆଁଚଲଟା ଦେଖୁନ୍। ଆଉ ଏଇଟା ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ହେଲା? ଦିଶୁଛେ କଲେକ୍ସନ। କେନ୍ତା ଦିଶୁଛେ ଦେଖୁନ୍। ଏଇଟା ଷ୍ଟାର ଅଛେ ସବଟା, ହଁ। ଏଇଟା ରାମା ଗ୍ରୀନ କଲର ରେ ଅଛେ। ଏ ଦେଖୁନ୍, ତାର ବ୍ଲାଉଜ ପିସ୍ କେନ୍ତା ଅଛେ। ଓ, ଦେଖୁନ୍, ଆଜିର କଲେକ୍ସନ ଟିକେ ଦେଖୁନ୍। ବ୍ଲାଉଜ ପିସ୍ ଦେଖୁନ୍, ପୁରା ଗୋଲ୍ଡେନ କଲର। ପୁରା 3D model ରେ ଅଛେ। କେନ୍ତା ଦିଶୁଛେ, ସେଥିଲାଗି ତ ଗୁଲଶନ ଦାଦା ହେଥିଲାଗି ତ ଫେମସ। ଏଇଟା 3D model ରେ ଅଛେ ବ୍ଲାଉଜ ପିସ୍ ଟା ଏଇଟା। ଶାଢ଼ୀଟା ବାହୁନି ଆପଣ ଦାଦା କେତେ ଆସବା? ଆଉ ଏନ୍ତା ବ୍ଲାଉଜ ପିସ୍ ବାଲା ବହୁତ ଟେ ଅଛେ। ସେଟା କାଲିର ଭିଡିଓରେ ଦେଖମା। ସେଟା କାଲିର ଭିଡିଓରେ ଆମେ ଦେଖିଦେମା। ଏଇଟା ଆଜି ଲେଟ୍ ହେଇଗଲାନ ବୋଲି କମ୍ ଦେଖେ। ଲେଟ୍ ହେଇଗଲାନ ବୋଲି ଆମେ କମ୍ କମ୍ ଦେଖଉଛୁ, ଆଜିର ତ କମ୍ ଦେଖାମୁ ଆମେ। ତଥାପି ଏ ଦେଖୁନ୍, ଆଉ ଗୁଟେ ବିଲ୍ ଦେଖି। ଏଟାର ରେଟ୍ଟା ନା କହିଲେ ଦାଦା? ଏଟାର ରେଟ୍ଟା ହଉଛେ 8000 ଟଙ୍କା। ମାତ୍ର? ମାତ୍ର 8000 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ କରନ୍, ବ୍ଲାଉଜ ପିସ୍ ଥିଲାଟା ଏନ୍ତା ଡିଜାଇନ, ୟୁନିକ୍ ଡିଜାଇନଟା 8000 ଟଙ୍କା ଘିନି ପାରବେ। ଆଉ ଗୁଟେ ଭିଲ୍। ଏଥି ଡବଲ ସପ୍ତା ଅଛେ। ଡବଲ ସପ୍ତା ଅଛେ, ଦେଖୁନ୍, ଉପରେ ତଲେ ଦୁହି ଆଡ଼େ। ଏଟା ତାର ଆଁଚଲ। ଏଟା ତାର ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏନ୍ତା ଟାଇପର ତ କଲେକ୍ସନ କାଲି ଏନ୍ତା ଟାଇପର କଲେକ୍ସନ କାଲିର ଭିଡିଓରେ ପୁରା ବହୁତଟା ଆସବା। ବହୁତଟା ଆସବା, ପାଟ ଶାଢ଼ୀ। ପ୍ଲେନ୍ ଭିଡିଓ ଏନ୍ତା ଆସବା। ଏଇ ଭିଡିଓ କହୁଛେ, ଆମର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ଟା ଆସବା ଦେଖୁନ୍। ପ୍ଲେନ୍ଟା ଆସବା। ପ୍ଲେନ୍ଟା ଆସବା। ଏଟାର ଦାମ କାଣା କହିଲେ? ଏଟାର ଦାମ ଆସବା 7200। 7200 ଟଙ୍କା। 7200। ଏ ଦେଖୁନ୍, ଆମେ ଡବଲ ଧଡ଼ି ଗୁଡ଼ା ତ ଦେଖେଇଦେମା କେ? ହଁ, ଡବଲ ଧଡ଼ି ଗୁଡ଼ା ତ ଆମେ ଲାଷ୍ଟ ଏଣ୍ଡିଂ କରିଦେମା। ସ୍ପେଶାଲ। ହଁ। 15 ମିନିଟ୍ ବୋଲୁଥିଲା, 20 ମିନିଟ୍ ବି ହେଇପାରେ। ଆମେ ଲାଷ୍ଟ ଏଣ୍ଡିଂ ଫଟୋ କହୁଥିଲା। ହଁ। ଫେର୍ ଡବଲ ଧଡ଼ି ଗୁଡ଼ା ଦୁ କାଁ ହେଲେ ଯେ ରହିଯିବା ବୋଲି ଦେଖେଇ ଦଉଛୁ। ଦେଖେଇ ଦଉ, ଜଲଦି ଜଲଦି ଦେଖେଇ ଦଉ। ଗୁଟେ ରେଟ୍ ବୋଲି ସେଟା ଦେଖେଇ ଦଉଛୁ। ହଁ, ଏ ଦେଖୁନ୍। ଏଡିଟିଂ ବି ଟାଇମ୍ ନା ଲାଗେ। 6000 ଟଙ୍କା ଏଟା। 6000 ଟଙ୍କା। ଏଟା ଦେଖୁନ୍ ତାର ଆଁଚଲ। ଏ ଦେଖୁନ୍, ତାର ଆଁଚଲ ଏଟା। ଆଉ ଫୁଲ ଭିଡିଓ ଏଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଏଟା। ଭିଡିଓ ବୋଲିଦେଲେ। ହଁ, ଭିଡିଓ ସବୁବେଲେ। ଭିଡିଓ, ଭିଡିଓ, ୟୁଟ୍ୟୁବ, ଫେସବୁକ୍ ବେଲା ବେଲା ସବୁବେଲେ। ଏ ଦେଖୁନ୍, ଆଉ ଗୁଟେ ଏଟା। କେତେ ସଫା ଦିଶୁଛେ ଦେଖୁନ୍, ଛଅ ଧଡ଼ି ବାଲା ଏଟା। ଛଅ ଧଡ଼ି ବାଲା ଏଟା। ଏଟା ହେଲା ଦେଖୁନ୍ ତାର ବଡିଟା। ଆଉ ତାର ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍ କେନ୍ତା ଅଛେ। ଏଟା 7000 ଟଙ୍କା ପଡ଼ବା। 7000 ଟଙ୍କା ପଡ଼ବା। ଦେଖୁନ୍, ଜବରଦସ୍ତ ଦିଶୁଛେ। ତାପରେ ଆଉ ଗୁଟେ ଭିଲ୍ ଦେଖୁନ୍। ଏଟା ବି ଦେଖୁନ୍ କେତେ ସଫା ଦିଶୁଛେ। ଏଟା 2 ନମ୍ବର ପିସ୍, କଲର ଟିକେ ଦେଖୁନ୍। କେନ୍ତା ଦିଶୁଛେ ଯେ। କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍। ଏ ଦେଖୁନ୍। ଏଟା ହେଲା ତାର ଆଁଚଲ। ଏ ଦେଖୁନ୍, ତାର ଆଉ ଗୁଟେ ବଡିଟା ଦେଖୁନ୍। କଲର ଏଟା, କେନ୍ତା କଲର ଦେଖୁନ୍ ଏଟା। କେତେ ଏକ୍ସେଲେଣ୍ଟ ଦିଶୁଛେ ଦେଖୁନ୍। ସମାନ ରେଟ୍ ରେ ଆସବା। 7000 ଟଙ୍କା ଆସବା। ଏ ଦେଖୁନ୍, ଆଉ ଗୁଟେ ଭିଲ୍। ହେ 7000 ରେ ଆସବା। ଡିଜାଇନ ଟିକେ ଦେଖୁନ୍। ଏ ଦେଖୁନ୍। ଏଟା ତ ମିସ୍ କରିଦେଇଥିତେ, ଏଟା ତ ଏଟା ନା ଦେଖେଇଦେଲେ, ଏଟା ଦେଖୁନ୍, ତାର ଆଁଚଲ। ଏ। ହରବର ଚୁଟେ ଆମେ ଏଟା ଦେଖେଇ ନାଇନ, ଖାସ୍ ଖାସ୍। ଏ ଦେଖୁନ୍। ହେ 7000। ହେଇ 7000 ଟଙ୍କା ପଡ଼ବା। ତାପରେ ରାମା ଗ୍ରୀନ ତ ଆମେ ଏଟା ଦେଖେଇଥିଲୁ, ଆର୍ ନା ଦେଖଉନ। ଏ ଦେଖୁନ୍, ଆମେ ତାପରେ ଡବଲ ବର୍ଡର ଦେଖେଇ ଦଉଛୁ। ଡବଲ ବର୍ଡର ଏଟା ଦେଖୁନ୍, ମାଛ ଧଡ଼ି ବାଲା। ହରିଣ ବାଲା ଏଟା ଦେଖୁନ୍। ମଝିରେ ହରିଣ ଭିଲ୍ କେନ୍ତା ସାଫ ଅଛେ ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ତାର ଆଁଚଲଟା ଏଟା। ଏଟା 6200। ତାର 6200 ଟଙ୍କା ପଡ଼ବା। 6000 ଭିଲ୍ ଅଛେ। 6000 ଷ୍ଟକ୍ ଭରିଛେ। 6000 ଷ୍ଟକ୍ ଭରିଛେ। ଏ ଦେଖୁନ୍। ଲେକିନ୍ ଆଜକାଲ ନା ଦେଖେ ସେଟା। ଏ ଦେଖୁନ୍। ହେ 6200 ରେ ଏଟା। ଏଟା ବି 6200 ବଡ଼ା ଦେଖୁନ୍, ଏଟା ତାର ଆଁଚଲ। ଏ ଦେଖୁନ୍, ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ହେଟା ରାମା ଗ୍ରୀନ ଗଲା, ଏଟା ପିଙ୍କ ଗଲା। ହେଲା, ଆଉ ଗୁଟେ କଲର ଦେଖୁନ୍ ଏଟା। Baby pink. କଲର ଦେଖୁନ୍ କେନ୍ତା ଦିଶୁଛେ ଯେ। ଏ ଦେଖୁନ୍। 6200। ଏଟା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା। ଏଟା ବି 6200 ଟଙ୍କା ପଡ଼ବା, ଏକ୍ସେଲେଣ୍ଟ ଦିଶୁଛେ ଶାଢ଼ୀଟା। କେନ୍ତା ଦିଶୁଛେ ଯେ। ଆଜିର ଲାଷ୍ଟ ପିସ୍ଟା। ଆଜିର ଲାଷ୍ଟ ପିସ୍ଟା ଆମେ ଦେଖେଇ ଦଉଛୁ। ଟାଇମିଂ ଆଜକା ଟିକେ ଇଆଡ଼ ସିଆଡ଼ ହେଇଲା ବୋଲେ ଆଜକା ଆମେ 10-12 ମିନିଟିଆ ଭିଡିଓ ବନେଇ ଦେଇଛୁ। ଆର୍ କାଲିର ଭିଡିଓରେ ଆପଣ ଦେଖିବେ 40 ମିନିଟ୍ ପ୍ଲସ୍ ହେବା। ଏଟା ହେଲା ଦେଖୁନ୍ ଆଁଚଲ। ଏଟା ତାର ଆଁଚଲଟା। ହେଲା। ତାର ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଗର୍ଜିୟସ୍ ଦିଶୁଛେ ଦେଖୁନ୍। ଏତାର ବି ବ୍ଲାଉଜ ପିସ୍ ଆସବା। ଏତାର ବି ବ୍ଲାଉଜ ପିସ୍ ଆସବା। ହଁ, ଏତାର ଦାମ ହଉଛେ 6000 ଟଙ୍କା। 6000 ଟଙ୍କା। 6000 ଟଙ୍କା ଏତାର ଦାମ। ଜବରଦସ୍ତ ଦିଶୁଛେ ଦେଖୁନ୍, ଡବଲ ମାଛ ଧଡ଼ି, ବହୁତ ବଢ଼ିଆ ଲାଗଲା। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା, ସର୍ଟ ଭିଡିଓଟା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକୁ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆର୍ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ବେଲେ ପେଜକେ ଫଲୋ କରୁନ୍। ଆଉ ଆସନ୍ତା କାଲି ନାଇଁ ଭୁଲବେ, ପାଟ ଶାଢ଼ୀ ସାଙ୍ଗେ ସାଙ୍ଗେ ଯେ ଦେଖାସା, ଇ ବାକି ସାରା କଲେକ୍ସନ ବହୁତ ବଢ଼ିଆ କଲେକ୍ସନ, କାଲିକା ଡିଟେଲ ଭିଡିଓ। କାଲିକା ଆମେ ପୁରା, ମାନେ ବ୍ଲାଉଜ ପିସ୍ ସାଙ୍ଗେ ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ଦେଖାମା ଯେ କି ନାଇଁ। ଖୁଶ ହେଇଯିବେ। ପୁରା ଖୁଶ ହେଇଯିବେ। ନା ଘିନବାର ଥିଲେ ବି ଘିନବେ। ନା ଘିନବାର ଥିଲେ ବି ଘିନବେ। ତ ଯାଅ, ଏଣ୍ଡ କରମା ଏଇ ଭିଡିଓ କେ।